ନମସ୍କାର, ମୁଇଁ ବୃନ୍ଦାବନ ମେହେର। ବର୍ତ୍ତମାନ ଆମେ ଷ୍ଟୁଡିଓ ସ୍ୱାସ୍ତିକ ରାଜ ଖରିଆରେ ଅଛୁ। ବହୁତ ସୁନ୍ଦର ଗୀତଟେ ଆମେ କରିଛୁ, ଗୁଟେ ସ୍ୟାଡ୍ ସଙ୍ଗ, ନାଇଁ ଭାଙ୍ଗି ଦେବୁ ତୁଇ ମନର କୁରିଆ, କୁରିଆ ଥି ଅଛେ ମୋର ଛୁଆ ଦିନର ପ୍ରିୟା। ଆର୍ ଗୁଟେ ଗୀତ ଅଛେ, ବହୁତ ସୁନ୍ଦର ଗୀତ, ଆପଣମାନେ ବର୍ତ୍ତମାନ ଦେଖବାର୍ ଲାଗି ଯାଉଛନ୍। ପରଦେଶୀ ଗୁରି ବହୁତ ଜଲଦି ଆସୁଛେ। ଆଉ ନିଶା ସୁନା ମୋର ଆଜି ଦୁଇଟା ଗୀତ ଗାଇଲେ। ଆଜି ଷ୍ଟୁଡିଓରେ ଅଛନ୍ ନିଶା ସୁନା। ଆଉ ତାଙ୍କର ବାପା ଫାର୍ଷ୍ଟ ଟାଇମ୍ ଆଇଛନ୍ ନିଶା ସୁନାକେ ନେଇକରି, ଓକିଲ ସୁନା ଆଜ୍ଞା, ତାଙ୍କୁ ବହୁତ ବହୁତ ଧନ୍ୟବାଦ। ମାନେ ନିଜର ଝିଅ କେତେ ଡେଭଲପ କଲେ ନା, ସୋସିଆଲ ମିଡିଆରେ କେତେ ଭାଇରାଲ ହେଲେ ନା, କେତେ ଲୋକ ତାଙ୍କୁ ଚିହ୍ନଲେ ନା, ତଥାପି ବି ତାଙ୍କର ବାପା ଝିଅକେ କେତେ ସାଥ ଦଉଛନ୍। ମୋର ଭିଡିଓ ବନାବାର ତାତ୍ପର୍ଯ୍ୟ ସେଟା ଯେ ଆପଣମାନଙ୍କର ଲାଗି ଏଟା ନୂଆ ନାଇଁ ସେ ଭିଡିଓ ଦେଖବାରଟା। ମୋର କହବାର ଉଦ୍ଦେଶ୍ୟ, ଯେନ୍ ଝିଅମାନେ ଗାଁରେ ରହିଯାଇଛନ୍, କଳା ଅଛେ, ପ୍ରତିଭା ଅଛେ, ଅନ୍ତର୍ନିହିତ ନିଜର ଗୁଣ ଅଛେ, ତାଙ୍କୁ ଯଦି କୌଣସି ନା କୌଣସି କାରଣବଶତଃ ଆପଣମାନେ ଦବେଇ ଦଉଛନ୍ ବେଲେ ଆମର ନିଶା ସୁନାରୁ ଆପଣମାନେ କିଛି ଶିଖିକରି ଅନୁପ୍ରାଣିତ ହୁଅନ୍। ଆଉ ଯେ ଝିଅମାନେ ନିଜର ଭାବନାକୁ, ଆଉ ଯେତେ ବାପା ମା ଅଛନ୍, ନିଜର ଝିଅର ପ୍ରତିଭାକୁ ଦୁନିଆ ସାମ୍ନାକେ ଆନୁନ୍, କାରଣ ଇମାନେ ହଉଛନ୍ ଆସନ୍ତା କାଲିର ଭବିଷ୍ୟତର ସୁପରଷ୍ଟାର। କିନ୍ତୁ ନିଜର ବିବେକ ଅନୁସାରେ, ନିଜର ଭାବନା ଅନୁସାରେ, ନିଜର ମାଧୁର୍ଯ୍ୟତା ଅନୁସାରେ ଆପଣମାନେ ଗୀତ ଚଏସ୍ କରୁନ୍, ଗୀତ ଗନ୍। ବହୁତ ସୁନ୍ଦର ଗାଇଛନ୍ ଆପଣଙ୍କ ଚିହ୍ନା ପରିଚିତ କଣ୍ଠଶିଳ୍ପୀ, ଶିଶୁ କଣ୍ଠଶିଳ୍ପୀ, ଭାଇରାଲ ସିଙ୍ଗର ନିଶା ସୁନା। ତେବେ ଆସୁନ୍, ଯେନ୍ ଗୀତ ଦେଖି ମାନେ ଗାଇଛନ୍, ଟିକେ ତାର ଝଲକ ଟିକେ ତାଙ୍କର ନୁ ଶୁନମା, କେନ୍ତା ଗାଇଛନ୍, ତାପରେ ଆପଣମାନେ ଜାନିପାରବେ। ବହୁତ ସୁନ୍ଦର ମେହନତ କରି ଗାଇଛନ୍ ଆମର ନିଶା ସୁନା। ତେବେ ଆସୁନ୍, ଗୁଟେ ରୋମାଣ୍ଟିକ ସ୍ୟାଡ୍ ସଙ୍ଗ ଅଛେ, ମାନେ ତୋର ଚେହେରା ହଇ ଗୋ ଧନ ବେଶୀ ବେଶୀ ୟାଦ ଆଏସି, ବେହକି ବେହକି, ମାନେ ଚଗଲା ପବନ ଦିହିକେ ମୋର୍ ଛୁଇଁ ଯାଏସି। ଆସୁନ୍ ଶୁନମା ଟିକେ ଆଗରୁ। ବର୍ତ୍ତମାନ ଷ୍ଟୁଡିଓ ସ୍ୱାସ୍ତିକ ରାଜ ଖରିଆରେ ଫାର୍ଷ୍ଟ ଟାଇମ୍ ଲଗାଇଛନ୍ ନିଶା ସୁନା। ବହୁତ ଜବରଦସ୍ତ ରୋମାଣ୍ଟିକ ଗୀତ ହେଇଛେ। ଆପଣ କେବେ କେନ୍ତା ହେବା ଅନୁସନ୍ଧାନ କରୁନ୍। ଗୀତ। ବହୁତ ବହୁତ ଧନ୍ୟବାଦ। ଆଉ ବର୍ତ୍ତମାନ ମୁଇଁ ନିବେଦନ କରମି ନିଶା ସୁନାଙ୍କର ବାପା ଓକିଲ ସୁନା ଆଜ୍ଞାକୁ, ଆପଣ ଟିକେ କହୁନ୍, ଖରିଆର ସ୍ୱାସ୍ତିକ ଷ୍ଟୁଡିଓରେ ଫାର୍ଷ୍ଟ ଟାଇମ୍ ଲାଗି ଆପଣ ଆଇଛନ୍, ଦୁଇଟା ଗୀତ ଗାଇଲେ, ଆଉ ଆପଣଙ୍କ ଝିଅକେ ନେଇକରି ଆସନ୍, ଆପଣଙ୍କୁ କେନ୍ତା ଲାଗୁଛେ, ଦର୍ଶକମାନଙ୍କୁ ଟିକେ କହୁନ୍। ଆଜ୍ଞା, ସବୁ ତ ଭଲ୍ ଲାଗୁଛେ, ଆର୍ ଏନ୍ତା ଆଗକେ ଚାଲିଥଉନ୍ ବୋଲି ମୋର୍ ବି ଆଶା ଭରସା ଅଛେ। ଆପଣ ତାଙ୍କର ବାପା ହିସାବରେ ଆପଣ ଝିଅ ଯେନ୍ ଗଉଛନ୍, ଆଜ୍ଞା। ଝିଅକେ ନେଇକରି ଆମର ଦୁନିଆରେ ଯେତେ ଦେଖୁଛନ୍, ଆଜ୍ଞା। ଆମର ଦର୍ଶକ ଭଗବାନ ମାନଙ୍କୁ ଆପଣ କାଣା କହବାର୍ ଲାଗି ଚାହୁଁଛନ୍? କାଣା ଆଜ୍ଞା, ଭଲ୍ ତ ଦେଖୁନ୍ ଆରୁ ଭଲ୍ ଲାଗ୍ବା ବୋଲି ତ କହେମି ସାର୍। ନାଇଁ, ଅନେକ ଝିଅମାନେ ଅଛନ୍, ଛୋଟ ଛୋଟ ଛୁଆମାନେ, କଳା ଅଛେ, କିନ୍ତୁ ବାପା ମା ମାନେ ତାଙ୍କୁ ନେଇ ଆନ। ହଁ, ଏଇ ଗୀତ ଗୁତା କାଁ କାମ, ଏଇ ସଙ୍ଗୀତ କେ କାଁ କାମ ଅଛେ, ଏଥି କମେଇ ନି ନା, କିଛି ନା ନେଇ ନ, ଏମିତି କାଣା ମନ ଭିତରେ ଗୁଟେ ଭାବନା ଆସି, ସେଟାକେ ଆପଣ କାଣା କହେବେ? ନାଇଁ ଆଜ୍ଞା, ଏଟା ସବୁ ଭୁଲ ହେ। ଗୀତ ଚଏସ୍ କରବାର କଥା, ଗାଇବାର କଥା, ଗାଇବାର କଥା, ବୟସ ଅନୁସାରେ ଗୀତ ଗାଇବାର କଥା। କେନ୍ ବୟସରେ କେନ୍ତା ଗୀତ ଗାଇଲେ ସୁନ୍ଦର ଲାଗବା, ସେନ୍ତା ଗାଇବାର କଥା। ବହୁତ ବହୁତ ଧନ୍ୟବାଦ। କେବେ କେନ୍ ଦିନ ରିଲିଜ ହେବାର୍ କେ ଯାଉଛେ ପରଦେଶୀ ଗୁରି, ଅନୁସନ୍ଧାନ କରୁନ୍। ପ୍ରଥମ ଥର ଲାଗି ରାଜ ଖରିଆର ସ୍ୱାସ୍ତିକ ଷ୍ଟୁଡିଓରେ ଗାଇଲେ ନିଶା ସୁନା। ଧନ୍ୟବାଦ, ନମସ୍କାର।